ହାଏ, ହେଲୋ, ନମସ୍କାର। ଆଏଜ୍ ବନାମା ଆମେ ସେରସୋଁ ପତର୍ ଶାଗ୍। ତ କେନ୍ତା ବନାମା, କାଏଁ କାଣା ଦେଇକିରି ବନାମା, ଚାଲ ଆଗ୍‌ଦି ଦେଖମା। ଇନେ ସେରସୋଁ ପତର୍‌ର ଫାଷ୍ଟ ଚେର୍ ଗରା କାଟିଦେମା ଆଉ ପତର୍ ଗରା ସବୁ ଖଣ୍ଟିଦେମା। ଆଉ ଯଦି ପାଚଲା ପତର୍ ଥିବା ହେଲେ ବି ବାଛିକରି ଅଲଗେଇଦେମା। ଦେଖ, ଇନେ ବଢ଼ିଆ ସେ ସେରସୋଁ ପତର୍ ସବୁ ଖୁଣ୍ଟି ଖୁଣ୍ଟା କରି ସଫା କରିଦେଇଛେଁ। ଏଖେନ୍ କାଟିଦେମା। ଦେଖ, ସବୁଟା ଇ ଭଲିଆ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଜାଗା ଗୁଟେରେ ପାନି ନେଇଯିମା, ଆଉ ଯେନ୍ ସେରସୋଁ ପତର୍ କାଟିକିରି ରଖିଛୁଁ ଟା ସବୁଟା ଦେଇଦେମା, ଆଉ ବଢ଼ିଆ ସେ ଦୁଇ ତିନ୍ ଥର୍ ଧୁଇଦେମା। ତ ଇନେ ସେରସୋଁ ପତର୍ ଥି ଦେବାର୍ ଲାଗି ଆଲୁ କାଟିଛେଁ, ଛୋଟ୍ ଛୋଟ୍ ଟା ଗୁଟେ ଆଲୁ ଏ, ମାଖନ୍ ଟିକେ ବାଗିର୍ ଇ ଭଲିଆ କାଟି ଦେଇଛେଁ, ପିଆଜଟା ବି ଇ ଭଲିଆ କାଟିଦେମା ଲମ୍ବା ଲମ୍ବା, ଲେସୁନ୍, ମର୍ଚି ଆଉ ଟମାଟର୍ ଗୁଟେ ବଡ଼୍ ସାଇଜର। କଢ଼େଇ ମଢ଼େଇ ଦେମା, କଢ଼େଇଟା ତପି ଗଲାନ, ତେଲ୍ 3-4 ଚାମୁଚ ଦେଇଦେମା, ସେରସୋଁ ଦେଇଦେମା, ଲେସୁନ୍, ମର୍ଚି ଯେନ୍ କାଟିକିରି ରଖିଥିଲାଟା ଦେଇଦେମା, ହାଲକା ଟିକେ ଭାଜିଦେମା। ଏଖେନ୍ ପିଆଜଟା ଦେଇଦେମା, ଯେନ୍ କାଟିକିରି ରଖିଥିଲା ପିଆଜଟା, ଇଟା ବି ହାଲକା ଟିକେ ଭାଜିଦେମା ମିଡ଼ିୟମ୍ ଫ୍ଲେମ୍‌ରେ। ଏଖେନ୍ ମାଖନ୍‌ଟା ଦେଇଦେମା ଆଉ ଆଲୁଟା ଦେଇଦେମା। ଇଟା ହାଲକା ସିଝବାର୍ ଲାଗି ଦେମା। ଟିକେ ବାଗିର୍ ନୁନ୍ ଦେଇଦେମା, ଗୁଟେ ପିଞ୍ଚ ଲେଖେ। ମିଶେଇଦେମା ଭଲସେ ଆଉ ଏଖେନ୍ ଢାପିଦେମା 2-3 ମିନିଟ୍ ଲୋ ଟୁ ମିଡ଼ିୟମ୍ ଫ୍ଲେମ୍‌ରେ। ଦେଖିଦେମା। ପୁରା ନି ସିଝି, ବାକି 60-70% ସିଝି ଯାଇଛେ। ଏଖେନ୍ ଇଥି ସେରସୋଁ ପତରଟା ଦେଇଦେମା। ପାନିରୁ ଛାନିକରି ସବୁ ସେରସୋଁ ପତରଟା ଦେଇଦେମା କଢ଼େଇରେ। ମିଶେଇଦେମା ଭଲସେ। ଟମାଟର୍ ଯେନ୍ କାଟିକିରି ରଖିଥିଲାଟା ଦେଇଦେମା ଏଖେନ୍। ନୁନ୍ ଦେଇଦେମା ଟେଷ୍ଟ ଅନୁସାରେ, ବେଶୀ ନି ଦଉଁ, କାଏଁଯେ କି ପହିଲନୁ ଦିଆ ହେଇଛେ। ମିଶେଇଦେମା ଭଲସେ। ଢାପିଦେମା ଆଉ ଭଲସେ ସିଝବାର୍ ଲାଗି ଦେମା ସବୁ ଗରା। ମଝି ମଝିରେ ଦେଖୁଥିମା। ନିହା ସିଝେ ସେରସୋଁ ପତରଟା, ଆଉ ଟିକେ ସିଝବା, ଆଉ ପାଏନ୍‌ଟା ବି ତାହାର୍ ନିହା ଅଟେ, ଟିକେ ଟିକେ ପାନି ବି ଅଛେନ। ତ ଆଉ 2-4 ମିନିଟ୍ ଢାପିଦେମା ଆଉ ବଢ଼ିଆ ସେ ସବୁଟା ସିଝବାର୍ ଲାଗି ଦେମା। ଦେଖ, ପାନିଟା ବି ସବୁ ଅଁଟି ଯାଇଛେ ଆଉ ବଢ଼ିଆ ସେ ସବୁ ସିଝି ଯାଇଛେ। ଯେନ୍ ଦେଇଥିଲା ଆଲୁ ଆଉ ମାଖନ୍‌ଟା ଟିକେ ଟିକେ ଖେଚିଦେମା, ଟମାଟରଟା ବି ଟିକେ ଟିକେ ଖେଚିଦେମା। ତ ଇନେ ଆମର୍ ସେରସୋଁ ପତର୍ ଶାଗ୍ ବନିକିରି ରେଡ଼ି ହେଇଗଲା। ଆପଣମାନେ ବି ଥରେ ଇ ଷ୍ଟାଇଲରେ ବନେଇ ଦେଖବେ। ବହୁତ ଲୋକ୍ ବହୁତ ପ୍ରକାରରେ ବନାସନ୍। ଆପଣମାନେ ଥରେ ଇ ଷ୍ଟାଇଲରେ ବନେଇ ଦେଖବେ, ବହୁତ ଟେଷ୍ଟି ଲାଗିଥିସି। ଆଉ ଖାଇ ଦେଖବେ, ଆଉ କେନ୍ତା ଲାଗ୍‌ବା ଯେ କମେଣ୍ଟରେ ବତାବେ। ଆଉ ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଆଇଜର ଲାଗି thank you, bye bye.